ଏନ୍ତା କିଛି ସୁନସାନ ଜଙ୍ଗଲ ରାସ୍ତାରେ ଆମେ ଏକା ଆସବାର୍ ଯିବାର୍ କରସୁଁ ଦେଖ, ଯେନ୍ଟା କି ଆମେ ତିନି ମାଇ ପିଲା ଯାଉଥିଲୁ ଏକଲା। ରାସ୍ତା ପୁରା ସୁନସାନ ଆଉ ଏଇଟା ରହେଲା ଜଙ୍ଗଲ ଏରିଆ, ଦୁଇ ସାଇଡ୍ ପୁରା ବହୁତ ସାରା ଜଙ୍ଗଲ। ହେଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓ ଦେଖବାର ଆଗରୁ ଆପଣମାନେ ଯଦି ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ଟେ କରିଦେବେ, କମେଣ୍ଟ ବି କରିବେ, ସେୟାର ବି କରିଦେବେ। ତ ଏଇଟା ଥିଲା ଆକ୍ଚୁଆଲି ରବିବାର, ସରି, ସୋମବାର ଦିନ ସକାଲର ଭିଡ଼ିଓଟା ଏଇଟା। ଆଉ ଏଇ ଦିନ ହିଁ ଆମକୁ ଯିବାର ଥିଲା ନାକଟିଦଉଲ। ଆଉ ଆଗର ଭିଡ଼ିଓରେ ତ ଆପଣମାନେ ଦେଖିଥିବେ, ଆମେ ନାକଟିଦଉଲ ପଲାମୁ ବୋଲି କହୁଥିଲୁ। ବାକି କାଣା ହେଲା ନା, ସେଟା ରବିବାର ଦିନ ଥିଲା, ଆଉ ଏଇଟା ରହିଲା ସୋମବାର ଦିନ। ଆଉ ଯେହେତୁ ଯିବାର ପ୍ଲାନିଂ ଥିଲା ଆମର, ପୁରା ବଢ଼ି ସକାଲୁ ଯିମୁ କହୁଥିଲୁ, ଖରା ଲାଗି ଏକାର ସକାଲୁ ବାହାରି ଯିମୁ କହୁଥିଲୁ କହୁନ୍ ତ। ବାକି ହେନ୍ତି ଛୁଆ ପିଲା ହେଲା ପରେ ଲେଟ୍ ହି ହେଇଯାଏସି ନ କହୁନ୍ ତ। ଆଉ କାଣା ହେଇଛେ ନା, ବର୍ଷା ଯେହେତୁ ହେଇଦେଲା, ମାନେ ତାର୍ ଆଗର ଦିନ ଟିକେ ପାଗ୍ ଥଣ୍ଡା ରଖ୍ସି ନା, ବର୍ଷା ହେଇଦେଲା ବେଲେ ମୁଇଁ ଭାବଲି କି ଥଣ୍ଡା ପାଗଟା ରଖ୍ବା, ଆଉ ଟିକେ ଲେଟ୍ କେ ଯିମା କହିଲେ। ଆର୍ କାଁ କରବ, ଏତେ ପରିମାଣରେ ପୁରା ଲାଇଟିଂ ହେଇଥିଲା ଯେ ପୁରା ନାଇଁ କହନ। ସେତେବେଳେ ଲାଇଟ୍ ବି ବହୁତ ଲେଟ୍ ନାଇଟ୍ରେ ଏକା ଆସ୍ଲା। ଲେଟ୍ ନାଇଟ୍ରେ ବୋଇଲେ ପୁରା ବାଜି ଯାଇଥିଲାନ 10ଟା 1। ଆଉ ଲାଇଟ୍ ନାଇଁ ଥିଲେ କେନ୍ତା, ଛୁଆମାନେ ତ ଜାନିଛନ୍। ଏଇ ଦିନ ମାନେ ରବିବାର ଦିନ ଖାଇ ପିଇକରି ତ ଶୁଇଦେଲୁ, ମାନେ ରାତି 10ଟାରେ ଏକା ଲାଇନ୍ ଆସ୍ଲା। ଆଉ ଶୁଇଥିବ, ଉଠିକରି ଆର୍ ପ୍ୟାକିଂ କରି ହେସି କେଁ? ମତେ ତ ଧୁମ୍ କଧରା ଲାଗ୍ସି ଏନ୍ତା। ଫିର୍ ବି ମୁଇଁ ଉଠଲି ଆଉ ଏନା କାଣା କଲି କହେମି, ପିଠା ପୁଡ଼େଇ ଗଲି, କାଏଁ କି ମୁଇଁ ପୁରା ବେଲାକେ ଚାଉଲ୍ ବୁତୁରେଇ ଦେଇଥିଲି। ଆଉ ମୋର୍ ଶାଶୁକୁ କହିଥିଲି ଜହ୍ନିଟେ ରଖିଦେବ ବୋଲି, ସେ ଜହ୍ନି ଆନି ଦେଇଥିଲେ ବି ନଡ଼ିଆ ନୁଡ଼ି ସବୁ ରେଡ଼ି କରି ରଖିଛେଁ ହେଲା। ଯେନ୍ତା ମେଘ ଆସ୍ଲା କି ମୁଇଁ ଗ୍ରାଇଣ୍ଡିଂ କରି ଯିମି ବୋଇଲି କି ଥରେ ଏକା ଗ୍ରାଇଣ୍ଡିଂ କରିଛେଁ ତ ଲାଇନ୍ ଭଟ୍ କଲା। ବେଲେ ସେଟା ଥିଲା ବେଲେ ମୁଇଁ ସେଟା ବୁତୁରେଇ ଦେଇଛେଁ ଦେଖ। ଆର୍ ମୁଇଁ ପିଠା ପୋଡ଼ାଲେ ପ୍ରେସର୍ ଏକା ପୋଡ଼ାସି, ବେଲେ ସବୁ ସେଟିଂ କରିକି ରଖିଛେଁ, ସେଟା ଫେନ୍ କିଏ ପୋଡ଼ାବା ଗୁଟେ ଟେନସନ୍ ନି କେଁ। ବହୁତ ସାରା ଚଉଲ୍ ବୁତରା ହେଇଥିଲା, କାଏଁ ଯେ କି ଆମର୍ ଫ୍ୟାମିଲିର ସଭେ ଯେହେତୁ ଥିଲୁ ନା, ଘରେ ସମସ୍ତେ ଥିଲୁ, ମାନେ ନିନି ଘରେ ବି ଆସିଥିଲେ, ବାକି ମୁଇଁ ସେମାନଙ୍କୁ ଭିଡ଼ିଓ ପୁରା ନାଇଁ କରିନ କହୁନ୍ ତ। ଘରେ ତ ଏତେ ଭିଡ଼ିଓ ବି ନାଇଁ କରେ, ଆପଣମାନେ ଜାନିଥିବେ, ଖାଲି ଖେତ୍କେ ଟିକେ ଯେନ୍ ଯାଇଥିଲି ଏତେ ଭିଡ଼ିଓ କରିଥିଲି। ମାନେ ନିନି ଘରେ ବି ଛୁଟିରେ ଆସିଥିଲେ, ଆମେ ବି ଇଆଡ଼ୁ ଗଲୁ। ତାପରେ ଆମର୍ ବାବୁ ଘରେ ବି ଘରେ ଥିଲେ, ସେମାନେ ତ ହେନ୍ତି ବି ଘରେ ରହେସନ୍। ପୁରା ଫ୍ୟାମିଲି ସଭେ ଗୁଟେ ନୁ ହିଁ ଥିଲୁ, ମାନେ 2-3 ଦିନ ଏଇଟା। ନିନି ଘରେ ବି ଛୁଟିରେ ଆସିଥିଲେ ବେଲେ ସଭେ ଥିଲୁ। ତ ସେଥିର ମୁଇଁ ବେଶୀ ଚାଉଲ୍ ବତୁରେଇ ଦେଇଥିଲି, ଯେହେତୁ ଫ୍ୟାମିଲିର ସବୁ ମେମ୍ବର୍ସ ଘରେ ଥିଲୁ ନା, ତ ବେଶୀ ଚାଉଲ୍ ବତୁରେଇ ଦେଇଥିଲି। ଆଉ ମା ଘରେ ତ ସେଥି ମାନେ ପ୍ରେସର୍ରେ ପିଠା ପୋଡ଼ି ଜାନନି, ଆଉ ନାନୀ ଘରେ ଫେନ୍ ଗାଁ ଯିମୁ କହୁଥିଲି ଶୁନିଥିଲି ବେଲେ ସେଟା ଖରାପ୍ ହେଇଯିବା ନା, ଆର ଦିନ ଫିକବାର୍ ପଡ଼ବା। ସେଥିର ଲାଗି ଏକା ମୁଇଁ ଉଠିକରି ଗଲି ଆଉ ସେଟା ମାନେ ରାତି ଚାଉଲ୍ ଗ୍ରାଇଣ୍ଡିଙ୍ଗ କଲି ଆଉ ପିଠା ପୋଡ଼ିଦେଲି ପ୍ରେସର୍ରେ। ହେନ୍ତି ମାନେ ଟିକେ ଲୋ ଫ୍ଲେମ୍ରେ ଜଲ୍ଦି ଟିକେ ପୁଡ଼ି ଯାଏସି, ହେନ୍ତି ବି ଜାନିଥିବ। ଜଲ୍ଦି ବୋଇଲେ ଟିକେ ହେନ୍ତି ବି ଟାଇମ୍ ଲାଗ୍ବା ନା, କେନ୍ସି ଜିନିଷ୍ ତ ସଟପଟ୍ ହେଇ ନାଇଁ ଯାଏ। ବେଲେ ସେଟା ଏଖା ମୁଇଁ ସେଟା ପୁଡ଼େଇ ଗଲି, ସେଥିର ଲାଗି ପ୍ୟାକିଂ ଆଉ ନାଇଁ କରିନ। ଗ୍ରାଇଣ୍ଡିଙ୍ଗ କଲି, ସବୁ ଘାଣ୍ଟି ଘୁଣ୍ଟା କରି ବସେଇଦେଲି ପ୍ରେସର୍ରେ, ଆଉ ଫେନ୍ ଶୁଇଲି। ଆରୁ ଠିକ୍ ମାନେ ଆମର୍ ସାର୍କୁ କହିଥିଲି କି ପରେ ଟିକେ ମତେ ଉଠେଇଦେବ, ବାଇଚାନ୍ସ ଶୁଇ ପଡ଼ଲେ କହିଲି। ବାକି କାଣା ହେଇଥିଲା ନା, ମୁଇଁ ଶୁଇ ହିଁ ନାଇଁ ପଡ଼ି, ସେଟା ବନ୍ଦ କରମି ଏକା କହିଲି। ତ ବସ୍ ସେଥିର ଲାଗି ନା ପୁରା ଲେଟ୍ କି ମୁଇଁ ଶୁଇଲି। ଶୁନ୍ ଶୁନ୍ ଏନ୍ତି ବି 12 ବାଜିଥିଲା ବେଲେ ଆର୍ କାଣା ପ୍ୟାକିଂ କରବ ବେଲେ ପ୍ରାୟ କପଡ଼ା ଆମର୍ ତ ଯେତେ ଇନୁ ଥିଲା ନା, ଆମେ ଆଗରୁ ପଠେଇ ଦେଇଥିଲୁ ଯେତେ। ବାକି ଆମକୁ ବେସିକାଲି ଛୁଆରଟା କେତେଟା ଥିଲା, ନୂଆ କପଡ଼ା ମାନେ ନାଇଁ ପଠାମୁ କହିଲି, କାଏଁ ଯେ କି ନୂଆ ନୂଆଟା ଟିକେ ଚୁରି ଚୁରା ହେଇଗଲେ ଗଲାନ କହିଲି। ଆଉ ଏଇଟା ସବୁ ଥିଲା ବେଲେ ସକାଲୁ ସକାଲୁ ସବୁ ଭରାଭରି କରବ, ଜାନିଛ, ଏନ୍ତି ବି ଲେଟ୍ ହେଇଯାଏସି ନ। ଆଉ କାଣା ନା, ପାଗ୍ କେନ୍ତା ଭଲ୍ ରଖିଥିଲା ନାଇଟ୍ରେ କହୁନ୍ ତ, ବେଲେ ରାତି ଯେହେତୁ ଟିକେ ଥଣ୍ଡା ଥଣ୍ଡା ଲାଗୁଥିଲା, ସକାଲୁ ଉଠବାର୍କେ ମନ୍ ନାଇଁ ଲାଗେ ଜାନିଛ। ବେଲେ ତାପରେ କିନି ମୁଇଁ ହେନ୍ତା, ମୁଇଁ ତ ଉଠି ସାରିଥିଲି ନ, ଆମର୍ ସାର୍କୁ ଯେ ମୁଇଁ ପଚରାଲି କେତେବେଲେ ଯିମା କହି, ସେଠି 7-8 କହିଲେ, ବାକି ମୁଇଁ କହିଲି 8 ନାଇଁ କହ, 7 ବଜେ ଏଖା ଯିମା ମୁଇଁ କହିଲି। ଆଉ ଫେନ୍ ଟିକେ ମାନେ 5 ବଜେନୁ ମୁଇଁ ଉଠି ପଡ଼ିଥିଲି ନା କହୁନ୍ ତ। କାଁ କର୍ମି ବୋଇଲେ, ମୁଇଁ ଯଦି ଉଠ୍ମି ନା ଛୁଆ ବି ଉଠି ଯାଉଛେ ଏଇଟା। ବେଲେ ସେଥିର ଲାଗି ମୁଇଁ ଫେନ୍ ଟିକେ ଶୁଇ ଥିଲି, ଶୁଆ ଶୁଇ ତ ନାଇଁ କରି। ଉଠଲି, ବ୍ରଶ୍ କଲି, ସେ ଛୁଆ ତାପରେ ଉଠବା, ସେ ତାକେ ଟିକେ ମୁହଁ କାନ୍ ଧୋଇକିନା ବ୍ରଶ୍ ତ ନାଇଁ କରି, ବାକି ତାର୍ ଜିଭଟା ମୁଇଁ କ୍ଲିନ୍ କରସି, ଟଙ୍ଗ କ୍ଲିନର୍ରେ କହୁନ୍ ତ ଟିକେ ସଫା କରସି। ଆଉ ସେଟାକେ ମୁହଁ ମୁହାଁ ଇଏ କରବ, ଛୁଆକେ ଝାଡ଼ା ବି କରାବ ବୋଲେ ହେନ୍ତି ବି ଲେଟ୍ ହେଇଯାଏସି ନା, ବାହାରୁନ୍ ବାହାରୁନ୍। ତାପରେ ଚାହା ନାସ୍ତା କରବ। ଆଉ ଏଇଟା ମୁଇଁ ତ ଚାହା ଚୁଇ ନାଇଁ ପିଇଥିତାଲି, ବାକି ଏଇଟା ସବୁ ଯୋଗେଇ ଦେଇଥିସି ନ କହେଲି କାଏଁ କି, ମୁଇଁ ପୁରା ଅଚାନକ୍ ଗାଧବାର୍ ପ୍ଲାନିଂ କଲି ହେଲା। ଏଇଟା ଦେଖ, ନାଇଁ ଗାଧି କରି ଯିଏଁ ଏକା କହୁଥିଲି, ବାକି ଫେନ୍ ଭଲ୍ ନାଇଁ ଲାଗି ନାଇଁ ଗାଧି କରି ଗଲେ ବୋଇଲେ, ଆର୍ ଅଚାନକ୍ ଗଲି ଆର୍ ଗାଧି କରି ଆସିନା ଡାଇରେକ୍ଟ ନ ରେଡ଼ି ହେଲି ନ କହୁନ। ବୋଇଲେ ଏଇଟା ତାର୍ କେତେ ସାମାନ ଥିଲା, ଜୁଗ୍ରି ଜୁଗ୍ରା ମୁଇଁ ଦେସି କହେଲି, ଯେନ୍ଟା ମାନେ ନେମୁ କହୁଁ ତ। ଆଉ ବେସିକାଲି ଥିଲା ନିନିର ଏକା ସାମାନ ମାନେ ଥିଲା କହୁନ୍ ତ, ଆଉ ତାର୍ ବାପାର କେତେଟା ଥିଲା। ତ ବସ୍, ଆଉ ମୋର୍ ସାମାନ ମୁଇଁ କିଛି ନାଇଁ, ଯେନ୍ଟା ଖାଲି ପିନ୍ଧି କରି ଯିମି ସେଟା ହିଁ ରଖିଦେଇଥିଲି। ବାକି ମୋର୍ କପଡ଼ା ଧୁତି ବି ସବୁ ହେନ୍ତି ଥିସି। ଆଉ କାଣା ହେସି ନା, ଯେନ୍ଟା ଇନୁ ପିନ୍ଧବାର୍ ଥିସି ରଖା ହେଇଥିସି, ଆର୍ ଯେନ୍ଟା ମାନେ ସବୁନୁ ମୁଇଁ ପିନ୍ଧଲା ପିନ୍ଧଲାଟା ରଖିଦେଇଛେଁ। ଇନୁ ପିନ୍ଧଲାଟା ଇନୁ ଥିସି, ମୋର୍ ମା ଘରେ ବି ଯେନ୍ଟା ପିନ୍ଧସି ନା ସେଟା ଛାଣି କରି ଆଏସି। ସେଥିର ଲାଗି ସେ ଗୁଟେ ଡ୍ରେସ୍‌କେ ରେଗୁଲାର ପିନ୍ଧୁଛେ, କିଏ କିଏ କହୁଥିବେ। ଫିର୍ ବି କାଣା ନା ସେ ଡ୍ରେସ୍ ମାନେ ନେଇ ଆନି ଯିବାର୍ କେ ମତେ ଧୁମ୍ କଧରା ଲାଗ୍ସି, କେଁ କି ଛୁଆର ମେଡିସିନ୍ ପତର୍, ତାର୍ ଡ୍ରେସ୍ ପତର୍ ଧରଲା ବେଲେ ଇ ଲୋକଟା ଜାଗା ଆର୍ କେନ ହେବା ଯେ ଧରବ ବୋଲେ। ସେଥିର ଲାଗି ଯେନୁଟା ସେନୁ ଥିସି। ମାନେ ଯଦି କେନକେ ମ୍ୟାରେଜ୍ ଇଟା ଆଟେଣ୍ଡ କରବାର୍ ଥିବା ଯଦି ନା, ସେଥିର ଲାଗି କପଡ଼ା ମୁଇଁ ଇନୁ ଅଧିକା ନେଇ ଯାଏସି। ବାକି ମୋର୍ କପଡ଼ା ସବୁ ମାନେ ନାକଟି ଦଉନୁ ଏକା ଥିସି କହୁନ୍ ତ। ଦେଖ, କେନକେ ଗୁଟେ ବାହାରକେ ଯିବ ବୋଲେ ସେନୁ ଯିବ, ଘରେ ଥିଲେ ଫେନ୍ କେନକେ ମ୍ୟାରେଜ୍ ଫ୍ୟାରେଜ୍ ଆଟେଣ୍ଡ କରମୁ ବୋଲିକରି ସେଟା ରଖିଥିତ। ତ ଘର ତ ନାଇଁ ରହୁଁ, ଆଟେଣ୍ଡ କେନକେ ଆର୍ କରବ ବୋଲେ ସେନୁ ସେନୁ ତ ବେଶୀ ମାନେ ସାର୍କୁ ଯେ ଇନଭାଇଟ୍ କରବି ତ ବାଧ୍ୟ ହେଇଯିବ ତାକର୍ ସାଙ୍ଗେ। ହେନ୍ତା ହେଇଥିଲେ ଯାଇହେସି କହୁନ୍ ତ, ସବୁନିକେ ତ ମୁଇଁ ନାଇଁ ଯାଏ। ନିନି ଛୋଟ୍ ଥିଲା ବେଲେ ନାଇଁ ଯାଉଥି। ତ ସେଥିର ଲାଗି ସେନୁଟା ସେନୁ, ଏନୁଟା ଏନୁ କରି ହେନ୍ତି ଖାଇ ପିଇ କରି ଫିର୍ ଆମେ ବାହାରି ଗଲୁ। ଆଉ ଏଇଟା ଦେଖ, ଏନ୍ତା ଜଙ୍ଗଲ ଜଙ୍ଗଲ ଏକା ଆମେ ଯାଏସୁଁ ନ କହୁନ୍ ତ। ଆଉ ନା ଆମେ ଯେନ୍ ରାସ୍ତାରେ ଯାଏସୁଁ, ତିନିଟା ଜଙ୍ଗଲ ପଡ଼୍ସି। ମଝିରେ ମଝିରେ ଟିକେ ଡର୍ ଲାଗ୍ସି, କାଏଁ ଯେ କି ସାଇଡ୍ ଆଡ଼େ କେନ୍ସି ଗାଁ ଗଣ୍ଡା ବି ନାଇଁ ଦିଶୁଥାଏ, ଗୁଟେ ଗୁଟେ ଜାଗାନୁ ଦିଶୁଥିସି କହୁନ୍ ତ। ବାକି ଯେନ୍ ତିନିଟା ଜଙ୍ଗଲ ନାଇଁ ପଡ଼୍ସି ନା, ସେଥିରୁ ବଡ଼୍ ଜଙ୍ଗଲଟା ରହେଲା ଇଟା। ମାନେ ପୁରା ଯେନୁ ତ ବହୁତ ଜଙ୍ଗଲ ବାଗିର୍ ହେଇଥିଲା, ସେଇ ଜାଗା ମୁଇଁ ସୁଟିଂ ନାଇଁ କରିନ। ଏଇଟା ପଛେ ମାନେ ଜଙ୍ଗଲ ଟିକେ ଦେଖେଇ ଦଉଛେ ଆପଣମାନଙ୍କୁ। ଏନ୍ତା ଜଙ୍ଗଲରେ ହିଁ ଆମେ ଏକା ଯାଏସୁଁ କହୁନ୍ ତ। ଆରୁ ଏଇଟା ହେଲା ମେକପାଲ ଜଙ୍ଗଲ, ଯେନ୍ଟା କି ସବୁଥିରୁ ବଡ଼୍ ଜଙ୍ଗଲ। ତାପରେ ଆଉ ଦୁଇଟା ଜଙ୍ଗଲ ଅଛେ, ଯେନ୍ଟା କି ଛୋଟ ଛୋଟ ଜଙ୍ଗଲ କହୁନ୍ ତ, ବେଶୀ ବଡ଼ଟା ନୁହେଁ। ଆଉ ଏଇ ରାସ୍ତାରେ ନା ମାନେ ବେଶୀ ଗାଡ଼ି ମଟର ଆଇବା ଯାଇବା ବି ନାଇଁ କରି, ବହୁତ କମ୍ କରସି। ଦେଖୁଥିବେ ମାନେ କେତେବେଲେ କେନ୍ତା ଖାଲି ଆଉଥିସି ଯାଉଥିସି ଗୁଟେ ଅଧେ। ଏତେ ବେଲୁ ମୁଇଁ ସୁଟିଂ କରିଥିଲାଲିନ, ମାନେ ଗାଡ଼ି ଦେଖାଯାଉଛି କାଇଁ, କେତେବେଲେ କେନ୍ତା ଖାଲି ଗୁଟେ ଗୁଟେ ଆଉଥିସି ଯାଉଥିସି। ଚାରି ଚକିଆ ମାନେ ହେତେ ତ ଆୟା ବାୟା ନାଇଁ କରି କହୁନ୍ ତ। ବେଶୀ ଖାଲି ରେଢ଼ାଖୋଲ ରାସ୍ତା ଦେଇକରି ଯାଏସି ବେଶୀ। ବାକି ଏବେ ଇ ରାସ୍ତା ପୁରା କ୍ଲିୟର ଭଲ୍ ବନିଗଲାନ, ଆଗରୁ ଟିକେ ମଝିରେ ଖରାପ ଥିଲା। ଫିର୍ ବି ଆମେ ଇଆଡୁ ଟିକେ ପାଖ ପଡ଼୍ସି ବୋଲେ ନା, ଇ ବାଟୁ ହିଁ ଆୟା ବାୟା ଆମେ କରସୁଁ। ଫାଇନାଲି ଆମେ ପହଞ୍ଚିଗଲୁ ନାକଟି ଦେଉଲ ଆଫ୍ଟର 2 ମାସ ହେଇଗଲାନ, ବୋଧେ 2 ମାସ ହେଇଗଲା, କାଏଁ କି ଆମେ, ହଁ, 2 ମାସ ପ୍ଲସ୍ ହେଇଥିବ ନା। ଆର୍ ମୋର୍ ପୁଚକିଡ଼ିକେ ଦେଖ। ଆଉ ଏଟାକେ ଦେଖ, ବେଗ୍ଟା ରଖିଦେଲା ପରେ ନା ଚେନ୍ଟା ଟିକେ ଖୋଲି ଦେଇଛେ, ତାର୍ ସାର୍ଟ ଗୁଟେ ଦେଖି ପାଇଲା କାଁ ହେଲା ଘିଚି ସେଟା ବାହାର କରବା, ସବୁ ଫେନ୍ ଫିକବା। ଏତାର୍ କାମ୍ ହିଁ ଏଟା, ସବୁ ବାହାର କରି କରି ଫିକବା ନ ଏଟା। ଫେନ୍ ସେଟା ସଙ୍କଲ। ବାକି ଘର୍ ଏତେ ସାରା ଡଷ୍ଟ ହେଇଛେ ଯେ କିଏ ଆନି କେତେ ଦିନ ତକ୍ ସଫା କରବାର୍କେ ପଡ଼ବା। କେତେ ଦିନ ତକ୍ ସଫା କରବାର୍କେ ନାଇଁ, କମ୍ ଦୁଇଟା ରୁମ୍ ଯେହେତୁ ନା, କିଚେନ୍ କୁଚନା ଏଟା କରି ତିନିଟା ଧର, ସବୁ ହେଇକରି ସଫା ସୁତର କରିଦେମି, ତାପରେ ଫିର୍ ଦେଖମା କାଣା କରମା। ହଁ, ଘର୍ ପୁରା କେନ୍ତା କଦର୍ଜା ହେଇ ପଡ଼ିଛେ ହୋ, ଧୁଇବାର୍ ପଡ଼ବା ଫେନ୍। ବହ୍ନାମି କେନ୍ତା ହେବା। କାଇଁ ତଲ୍ ତ ଖାଲି। ତଲ୍ ଯେ ଡଷ୍ଟ ତ ଅଛି ନା ସବୁଆଡ଼େ। ପୁରା ଡଷ୍ଟ ଡଷ୍ଟ ଜନା ନି ପଡୁଥିବା, ବହୁତ ଡଷ୍ଟ ହେଇଛି। ଆଉ ଏତେ ବୁଢ଼ା ଚାଟି ପୁରା କେନୁ ଆସିକରି ଅଛନ୍ ଯେ କିଜାନି। କିଚେନ୍ ତ ଇଟା ଏକ୍ସଟ୍ରା ଦିନେ ସଫା କରବାର୍କେ ପଡ଼ବା, ଆକ୍ଚୁଆଲି ସତ୍ କହବାର୍କେ ଗଲେ। ବାକି କିନି ଆଜି ନାଇଁ ପାରେ, ମୋର୍ ତାକତ୍ ନାଇନ ଆଜି ପହେଲା ତ। କେନ୍ ହେଲେ ବାହାର କରୁଛୁ? ଗନ୍ଦା ହେଇଯିବା ବେଟା। ଉଠ, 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 ତୁଇ ଭାଗ। ଫାଇନାଲି କ୍ଲିନ୍ କରିଦେଲି ନ ଘର୍, ବାକି ଶୁଖବାର୍ ଟିକେ ଟାଇମ୍ ଲାଗ୍ବା। ଆର୍ ଦେଖ, ଖରା ମାସେ ଫେର୍ ଆମର୍ ଉପର୍ ଖଣ୍ଡା ପୁଡ଼ି ଯାଇଛେ, କାଣା ଯେ ନାଇଁ ଚଲବା। ଫ୍ରିଜ୍ ତ ସ୍ମେଲ୍ ହେଇଛେ, ଓପନ୍ କରିଦେଇଛେ ମୁଇଁ। ଏଟା ସବୁ ପଡ଼ିଛେ, ଥୋ, ଆଜି ନା ପାରେ, ଏତେ ନ ଖାଲି ପାରେ। ଆଉ ପେନ୍ ବସେଇ ଦେଇଛେ ସିଆଡ଼େ। ଆମର୍ ସାର୍ ମାର୍କେଟ ଯିବେ ଫିଲହାଲ। କୁଚୁମା, କୁଚୁମା, କୁଚୁମା। ହେତେ ଇତାର ଖେଳଣା ମାନେ କାହିଁ ଗଲା ସେ ସବୁ? ହେତି ଥିବା।